Christmas to go with my fucking coat. रुको रुको, ऐसे नहीं, शुरू से दिखाता हूँ। ହେଲୋ ଗାଇସ୍, ଫିର୍ ସେ ସ୍ୱାଗତ କରୁଛେଁ ତମକୁ ମୋର୍ ଛୁଆଟେ ବ୍ଲଗ୍ ଥି। ଆଜିକା ଅଛେ ଆମର୍ କଲେଜ ଥି ଫେରୱେଲ, ବେଲେ ମୁଇଁ ଇଟା ରେଡି ସେଡି ହେଇକରି ବାହାରିକରି ପଲେଇ ଆସିଥିଲି କଲେଜ କେ। ଆଉ ଇନ ଫେରୱେଲ ଏ ବୋଲିକରି ଯେନ୍ ହିସାବର୍ ଡେକୋରେସନ ଟେ କରିଥିଲେ ଯେ କାଣା କହେବ, ତମେ ବି ଦେଖିଲେ ପୁରା ତମର ବି ଦିଲ୍ ଗାର୍ଡେନ ଗାର୍ଡେନ ହେଇଯିବା। ଆଉ ଆଜିକା ଇନ ନାସ୍ତା ଥି କରିଥିଲେ ବରା, ସିଙ୍ଗଡ଼ା, ମିଠା, କଦେଲ ଆଉ ଲିଚି ଜୁସ୍। ଆଉ ଇଆଡ଼େ ଯେ ଏଇତିକେ ଦେଖ, ଆଜିକା ଫେରୱେଲ ଦିନ ନାଚବା ଯେ ଖାଇଲା ବେଲେ ବି ସେ ଡ୍ୟାନ୍ସ କରବାଟା ନାଇଁ ଛାଡ଼ବାର୍। ଆଉ ଇଆଡ଼େ ଟାଇମ୍ ବି ବହୁତ ହେଇଯାଇଥିଲା ନ, ଆଉ ସାର୍ ମ୍ୟାଡମ୍ ମାନେ ବି ନା ଆସୁଥେ, ବେଲେ ଦାଦା ନାନୀ ମାନେ ପ୍ରୋଗ୍ରାମ କେ ଷ୍ଟାର୍ଟ କରିଦେଲେ। ଆଉ ଠିକ୍ ଯେନ୍ତା ପ୍ରୋଗ୍ରାମ ଷ୍ଟାର୍ଟ କରିଛୁ କି ସାର୍ ମ୍ୟାଡମ୍ ମାନେ ବି ପହଞ୍ଚି ଗଲେ। ଆଉ ଯେନ୍ତା ସାର୍ ମ୍ୟାଡମ୍ ଗୋଟେ ପହଞ୍ଚି ଗଲେ କି ପୂଜା ପୂଜି କରିକି ତାପରେ ଫେର୍ କେ କଣ୍ଟିନ୍ୟୁ କରିଦେଇଥିଲୁ ଆମର ପ୍ରୋଗ୍ରାମ କେ। ଲେକିନ୍ ଇ ଭିତରେ ଏନ୍ତା ଏନ୍ତା ଲୋକ୍ ମାନେ ବି ଥିଲେ ଯେ ତ କିଏ ନିଜର ମେକଅପ୍ କରବାର୍ ଥି ବିଜି ଥିଲା ତ କିଏ ନିଜର ଗେମ୍ ଖେଲବାର୍ ଥି। ଆଉ ଇଆଡ଼େ ଯେ ପ୍ରୋଗ୍ରାମ ବି କଣ୍ଟିନ୍ୟୁ ଥାଏ, ଆଉ ଆମେ ଇଟା ପଲେଇ ଆସିଥିଲୁ ପିଜି ହଷ୍ଟେଲ କେ ଖାନା ନେବାର୍ ଲାଗି। ପିଜି ହଷ୍ଟେଲ ର ଯେନ୍ତା କ୍ୟାଣ୍ଟିନ କେ ଆସିଲୁ କି ଇଆଡ଼େ ଆମର ଖାନା ବି ସବୁ ରେଡି ହେଇଯାଇଥାଏ। ବେଲେ ଇନୁ ସବୁ ଆଇଟମ ମାନେ ଧରିକି ପଲେଇ ଆସିଲୁ ଆମେ ଏଟା ସାଇକେଲ ଷ୍ଟାଣ୍ଡ କେ। ଆଉ ଇନକେ ଯେନ୍ତା ସବୁ ପିଲା ପଲେଇ ଆସିଲେ କି ଆମର ଖାଇବାରଟେ ବି ଷ୍ଟାର୍ଟ ହେଇଯାଇଥିଲା। ଆଉ ଆଜିକା ଇନ ଲଞ୍ଚ ହେଇଥିଲା ଭାତ, ଦାଏଲ, ମାଂସ, ପନିର, ଦହି ବୁନ୍ଦି, ପାପଡ଼ ଆଉ ସଲାଡ। ଆଉ ତାର ସାଙ୍ଗେ ଡେଜର୍ଟ ଥି ଆଇସକ୍ରିମ ବି ଦଉଥିଲେ। ତ ଇନୁ ଖାନା ପିନା କରିକିରି ତାପରେ ଆମେ ଏଟା ପଲେଇ ଆସିଥିଲୁ ଭିଡିଓ ବନାବାର୍ ଲାଗି। ଆଉ ଇନୁ ଆମେ ମାନେ ସବେ କେନ୍ତା କେନ୍ତା ଭିଡିଓ ମାନେ ବନେଇଛୁ ସେଟା ତମକୁ ଆର ବ୍ଲଗ ଥି ଦେଖାମି।